ହ୍ୟାଲୋ ଫ୍ରେଣ୍ଡସ୍, ଆଜ୍ ଆମେ କଥା ହିଁ ନି ହେବାରେ କହୁନ୍ ତ। ସକାଲେ ଟିକେ ଯେନ୍ ଭଏସ ଓଭର ଭିଡିଓ କରିଦେଇଥିଲି, ବାସ୍ ସେତିକିଟା। ଧୂଆଁ ଧୂଆଁ ଦିଶୁଛେ, ଦେଖୁଥିବେ। ମାନେ ଗ୍ୟାସ୍ ଥି ରାନ୍ଧସୁଁ ନି ତ ଏଇଟା ମାନେ ଧୂଆଁ ଦେବାର ଲାଗି ଚୁହ୍ଲା ସେଟା କରାହେଇଛେ, ଅଙ୍ଗରା କରାହେଇଛେ କହୁନ୍ ତ। ଆଉ ମୁଇଁ ମଗେଇଥିଲି ଶାଢ଼ୀ, ଦେଖିବେ ଆପଣମାନେ, ମୁଇଁ ବ୍ୟାକ୍ କ୍ୟାମେରା କରି କରି ଷ୍ଟାଣ୍ଡରେ ରଖିଦେବି, ଯେତେବେଲେ ଆମେ ନୂଆ ଖାଇମୁ ବୋଲେ କେତେ ଭଲ ଲାଗୁଛେ ଦେଖି ଦେଖୁନ୍। ପୁରା ମାନେ ଏତେ ଲମ୍ବା ଆଉ ଏତ୍କି ସ୍ମୁଥ ଆସିଛେ, ମାନେ ବିଲିଭ ନି କରବେ, ଏତ୍କି ମତେ ଭଲ ଲାଗୁଛେ, ପୁରା ବହୁତ ଖୁସ ଲାଗୁଛେ ନିଜକେ। ତ ମୁଇଁ ସବୁ ରେଡି କରି ସାରିଲିନ, ରନ୍ଧା ବଢା ସବୁ ସରଲାନ। ଆଜ୍ ଦାଏଲ, ତରକାରୀ, ଖଟା ଆଉ ଲାଲ ଭାଜି ଶାଗ, ଆଉ ହେଇଛେ ଛତି, ଆଉ ସାରୁ ପାତଲଘଣ୍ଟା ହେଇଛେ, ଆଉ ମଣ୍ଡା ପିଠା, ଖିରି, ବାଇଗଣ ବରା, ବାସ୍ ଏତ୍କି। କାଁ ହେଲେ କହୁନ୍ ତ ସମସ୍ତଙ୍କୁ ଜର ଆଇଛେ, ସେଥିର୍ଲାଗି ଏତ୍କି କମ୍ ହେଇଛେ, ନାହେଲେ ଆଉ ଟିକେ ବେଶୀ ହେଇଥିତା। ଏଛିନି କାଲ ଭାତ ଇଟା ପାଏନ୍ ଗରମ ହେଲାନ, ଇନ ଭାତ ବସେଇ, ମାନେ ଚାଉଲ ଲଗେଇଦେମି, ତାରପରେ ପୂଜା ଷ୍ଟାର୍ଟ କରମି। ଆଜକା ମତେ କହୁଛନ୍ ମା ଯେ ପୂଜାଟା ତୁଇ କର କହିକରି, ତ ମୁଇଁ କହୁଥିଲି ନାଇଁ ତମେ କର, ସେ ବଡ ଆନ୍ନା, ତ ତାକୁ କହୁଥିଲି ମୁଇଁ ସେ କର ବେ କହିକରି ଯେ କହିଲେ ମତେ ଭଲ ନି ଲାଗବାର, ତୁଇ କରିଦେ କହିଲେ। ତ ଇମାନଙ୍କୁ କହିଲି ବେଲେ ଇମାନେ ହେଲେ କହିଲେ, ତ ସେଥିର୍ଲାଗି। ତ ଚାଲୁନ୍ ଇମାନଙ୍କୁ ଟିକେ ଦେଖାଉଛେଁ। ନା ଗୋ, କାହିଁ ଗଲ ଗୋ? ଆମର ଘର ଏନ୍ତା ପଡ଼ିଛେ, କାଁ ହେଲେ କହୁନ୍ ତ ଆଜକା ନୂଆ ଖାଇ ଯାଇନି। ମୁଇଁ ଗାଧି ସାରିଲା ପରେ ଆଉ କିଛି ବି ନିହା ସଖଲେ, ତ ସାଫ ବେଡରୁମକେ ଆଉ କିଏ ଦେଖୁଛେ କହିକରି ସେଥିର୍ଲାଗି ବୋଲିକରି ନି କରବାର କହୁନ୍ ତ। ଖାଲି ମୋବାଇଲ ଦେଖୁଛେଁ, ଶୁଇଥିଲି। ଗାଧି କରି ଆସଲେ ନ ଇମାନେ। ମୋ ନୂଆ ଶାଢ଼ୀ କେନ୍ତା ଲାଗୁଛେ କମେଣ୍ଟ କରିକି ନିଶ୍ଚୟ କହିବେ, ମତେ ତ ବହୁତ ଭଲ ଲାଗୁଛେ। ଚାଲ, ପରେ ଟିକେ କଥା ହଉଛେଁ, ଷ୍ଟାଣ୍ଡ ରଖିଦେମି, ଭଏସ ଓଭରରେ ଆପଣମାନଙ୍କର ସାଙ୍ଗେ କଥା ହେମି, ବ୍ୟାକ୍ କ୍ୟାମେରା କରି କାଁ କାଣା ରାନ୍ଧିଛେଁ, ହେବା ଯଦି ହେଲେ ଦେଖିଦେମି, ନାଇଁ ହେଲେ ଖାଇ ବସମୁ କି ନି, ଦନା କେ ବଢାମୁ ବେଲେ ଆପଣମାନଙ୍କୁ ଦେଖିଦେମି। ସୋ ଫ୍ରେଣ୍ଡସ୍, ମୁଇଁ ଏଛିନି ପୂଜା ପାଠ ସବୁ ସାରିଲି ନ କହୁନ୍ ତ, ଦେଖଉଛେଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ମୁଇଁ କେନ୍ତା ପୂଜା କରୁଛେଁ। ଏଇଟା ତ ଡେଲି ପୂଜା କରସନ୍ ଇନ ଇ ମହାପ୍ରଭୁକେ। ଆଉ ଇନ ଭୋଗ ଭୁଗା ନିହା ଲଗ ପୂଜା କରିଦେଇଛନ୍ ଖାଲି। ମୁଇଁ ଦେଖଉଛେଁ, ବ୍ୟାକ୍ କ୍ୟାମେରା କରୁଛେଁ ଆପଣମାନଙ୍କୁ। ସୋ ଫ୍ରେଣ୍ଡସ୍, ଯେନ୍ତା ମୁଇଁ ପୂଜା କରି ସାରିଲି ନ କହିକରି କହିଲି, ଏଇଟା ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଦେଖୁନ୍, ପୂଜା କରିଛେଁ ଏଇଟା ମୁଇଁ ଏନ୍ତା, ମତେ ଯେନ୍ତା ବତାଲେ ମୁଇଁ ହେନ୍ତା କରିଦେଇଛେଁ କହୁନ୍ ତ। ତ ସେଟା ଥିଲା କଥା। ଆଉ ଆପଣମାନେ କେନ୍ତା ପୂଜା କରସନ୍ କମେଣ୍ଟ କରିକରି ନିଶ୍ଚୟ କହେ। ସୋ ଫ୍ରେଣ୍ଡସ୍, ଆପଣମାନେ ଦେଖିଲେ ମୁଇଁ ପୂଜା ପାଠ ସବୁ ସାରିଲି ଏଛିନିକା। କହୁନ୍ ତ ମୁଇଁ ମହାଲକ୍ଷ୍ମୀ ବସେଇଛେଁ ତ ତଲେ ବସମି, ଖଟେ ନି ବସେଁ। ଆମର ଶାଢ଼ୀ କେନ୍ତା ଲାଗୁଛେ ଆପଣମାନେ କମେଣ୍ଟ କରିକି ନିଶ୍ଚୟ କହେବେ। ତ ଚାଲୁନ୍ ଡାକମି, ଯାଉଛେଁ ଚାଉଲ୍ ଚୁଲା ପକାବେ ମାନେ। ମୁଇଁ ଏଇଟା କପଡ଼ା ବାନ୍ଧିଛେଁ, ନିହା ଖୁଲେ କି ନି ଖୁଲେ, ସନ୍ଧ୍ୟା ବେଲେ ଖୁଲମି। ଚାଲୁନ୍ ପରେ ଟିକେ କଥା ହଉଛେଁ, ଖାଇ ପିଇ ସାରିଲେ ଖୁଲମି କହୁନ୍ ତ। ତ ଖାନା ପିନା ନୂଆଖାଇ ଆମେ କେନ୍ତା କରସୁଁ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି କହୁନ୍ ତ। କ୍ୟାମେରା ଷ୍ଟାଣ୍ଡରେ ରଖିଦେମି ଆଜକା, ଏଇଥର କ୍ୟାମେରା ଷ୍ଟାଣ୍ଡ ଆନିଛେଁ ମୁଇଁ। ତ ଚାଲୁନ୍ ପରେ କଥା ହଉଛେଁ, ନୂଆ କେନ୍ତା ଖାଇସୁଁ ଦେଖାମି ଆପଣମାନଙ୍କୁ। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ନୂଆ ଖାଇବାର୍ ଲାଗି ବସିଗଲେନ ଦୁଇ ଭାଇ ବହେନ୍। ମୁଇଁ ଇଠାନେ କ୍ୟାମେରା ଷ୍ଟାଣ୍ଡରେ ରଖିଦେଇଥିଲି, ସେଟିଂ କରିଥିଲି, ଆଉ ଇଟା ଆସୁଥିଲି କହୁନ୍ ତ, ତ ଦୁଇ ଭାଇ ବହେନ୍ର ମଝିରେ ମୁଇଁ ବସମି। ତ ଇନ ମୁଇଁ ଏଛିନିକା ନିହାଟେ ଦେଇକରି ବସି ଯାଉଛେଁ। ଆଉ କିନି, ଇଟା ମୋର୍ ଶାଶ୍ ଏଛିନିକା ଦେବେ ନୂଆ, ଦେଖୁନ୍ ପ୍ରସାଦ ସବୁନେ ଲଗା ହେଇଥିଲା। ତ ଇଟା ଦଉଛନ୍ ଏଛିନିକା ଆମକୁ ତିନି ଜଣକୁ, ଆମେ ତ ଚାରି ମାଏ ଛୁଆ ଖାଇସୁଁ ନା, ସେଥିର୍ଲାଗି ବୋଲି। ତ ଇଟା ଦଉଛନ୍ ତିନି ଜଣକୁ। ଆଉ ଏଛିନିକା ମା ସମଲେଇକେ ସୁବର୍ଣ୍ଣା କରି କରି ଆମେ ଖାଏମୁ। ସବୁ ବର୍ଷ ଯେନ୍ତା ନୂଆ ଖାଇ ପାରୁଥିମୁ, ସେଟା ସୁବର୍ଣ୍ଣା କରମୁ, ତାର୍ ପରେ ଖାଏମୁ। ଆଉ ଘରର ସମସ୍ତଙ୍କର ଲାଗି ମାନେ ଭଲସେ ରହୁଁ କହିକରି ସେଟା ସୁବର୍ଣ୍ଣା କରମୁ, ଯାହାର ଯେନ୍ଟା ମନ ଭିତରେ ଯେନ୍ଟା ଥିବା ସେ ସେଟା ସୁବର୍ଣ୍ଣା କରି କରି ଖାଏମୁ। ତ ସେଟା ଥିଲା କଥା। ଆଉ କିନି ମୋର୍ ଭିଡିଓଟା ଟିକେ ଲେଟ୍ ଲେଟ୍ ଆସୁଛେ, କାଁ ହେଲେ କି ମତେ ଜର୍ ହଉଛେ, ମୁଇଁ ଭଏସ୍ ଓଭରରୁ ଜାନି ପାରୁଥିବେ ଆପଣମାନେ। ଆଉ କିନି ମାନେ 2 ଦିନ 3 ଦିନ ହେଲାନ, ହେଥିର୍ଲାଗି ଭିଡିଓ ମୁଇଁ ପୋଷ୍ଟ ନି କରିଥାଇ, କାଁ ହେଲା ଯେ କି ମତେ ବହୁତ ଭଲ୍ ନି ଲାଗୁଥାଇ। ତ ଜର୍ ଆନୁଥିଲା, ସେଥିର୍ଲାଗି ବୋଲି ମୁଇଁ କିଛି ଭିଡିଓ ବି ନି କରି, ଭିଡିଓ ଏଡିଟିଂ ବି ନି କରି। ତ ଆମେ ନୂଆଖାଇ ଏନ୍ତା କରସୁଁ, ତ ଆପଣମାନେ କେନ୍ତା କରସନ୍ ନୂଆଖାଇ କମେଣ୍ଟ କରିକି ନିଶ୍ଚୟ କହେବେ। ଆଉ ଅଧା ମାନେ କିନି ନୂଆ ଚୁଡ଼ା, ନୂଆ ଧାନର ଚୁଡ଼ା ବନାସନ୍ ଆଉ କିନି ନୂଆ ଖାଏସନ୍। ତ ଆମେ ଚୁଡ଼ା ନି, ଚୁଡ଼ା ଆମର୍ ଥି ନି, ଆମର୍ ଘରେ ମାନେ ଭୋଗ୍ ନି ଲାଗେ କି କିଛି ନି। ତ ଲାଗ୍ସି ଯେ ମହାଲକ୍ଷ୍ମୀ ନ ଆମେ ଚୁଡ଼ାଟା ଉଷୁନା କହେସନ୍, ହେଥିର୍ଲାଗି ବୋଲିକରି ଭୋଗ୍ ନି ଲାଗେ। ତ ଇଟା ଆସିଗଲିନ, ଆଉ ଇଟା ମା'କେ ମୁଇଁ କହୁଥିଲି ଆସ ଆସ କହିକରି। ତ ନୂଆ ଖାଇ ସାରଲେ ସମସ୍ତଙ୍କେ ଜୁହାର କରସନ୍, ନିଜନୁ ବଡ଼ ଯେତେ ଥିବେ। ତ ଇଟା ଆଦେ ମା ଆସଲେନ, ତ ମୁଇଁ ଯାଉଛେଁ ମା'କେ ଇଟା ଜୁହାର କରମି। ତାର୍ ପରେ ଇ ତାକୁ ହେଲେ ମୁଇଁ ଡାକୁଛେଁ କହୁନ୍ ତ, ଇଟା ମୁଇଁ ଜୁହାର କରୁଛେଁ ମା'କେ, ମା ଏନ ଠିଆଡ଼ ହେଲେ ଆଉ। ତ ଏଛିନି ମାନେ ଆସ୍ଲେ ବୋଲି ତାକୁ ହେଲେ ମୁଇଁ ଜୁହାର କରୁଛେଁ। ଇ ମାନେ ଜୁହାର କଲେ, ହାତେ ଜୁହାର କଲେ, ମୁଇଁ କହେଲି ମା'କେ ମୁଡ଼ିଆଟେ ମାରତ କିନି କହି ହେନ୍ତା କହୁଥିଲି କହୁନ୍ ତ। ତ ଇଟା ଆମେ ନୂଆଖାଇ ଆମର ଏନ୍ତା ଥିଲା, ଆପଣମାନେ କେନ୍ତା ନୂଆଖାଇ କରସନ୍ କମେଣ୍ଟ କରି କରି କହେବେ। ଆଉ ଦେଖୁନ୍, ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍ଟେ ଆଉ ସବସ୍କ୍ରାଇବ୍ଟେ ନିଶ୍ଚୟ କରିଦେବେ। ମୋର୍ ଶାଢ଼ୀ କେନ୍ତା ଲାଗୁଛେ କମେଣ୍ଟ କରି କରି ନିଶ୍ଚୟ କହେବେ। ଆଉ ଇଟା ଆମେ ଖାଇବାର୍ ଲାଗି ବସିଗନୁ। ତ ଆଏଜ୍ କାଁ କାଣା ବନେଇଛୁଁ, ଭାତ୍, ଦାଏଲ୍ ଆଉ ଖଟା, ଛତି, ମିକ୍ସ ଭେଜ୍ ମାନେ ତରକାରୀ ସବୁ ମିଶେଇ କରି, ଆଉ ସାରୁ ପାତଲ୍ ଘଣ୍ଟା, ଆଉ ଲାଲ୍ ଭାଜି ଶାଗ୍ ହେଇଛେ, ଆଉ ମଣ୍ଡା ପିଠା, ଖିରି, ଆଉ ଫଲମୂଲ୍ ଯେନ୍ଟା ଲଗେଇଥିଲୁ ମହାଲକ୍ଷ୍ମୀନ କଦେଲ୍ ସେଟା ସବୁ। ଆଉ ଗୁଟେ ଜିନିଷ୍ ପାସରି ଦେଇଥିଲୁ କହୁନ୍ ତ ନି ବନେଇ, କାଁ ହେଲା ଯେ କି ମାନେ ଭୁଲି ଗଲି ପାପଡ଼ଟା ବନାବାର୍ ଲାଗି। ତ ସନ୍ଧ୍ୟା ବେଲେ ଛାନିଥିଲି ପାପଡ଼, ତ ଇଟା ଖାଉଛୁଁ ସମସ୍ତେ ବେଲେ ସମସ୍ତଙ୍କୁ ଦେଖେଇ ଦଉଛେଁ। ଆଉ ମୋର୍ ନନ୍ଦର ଦିହେଁ ବି ଭଲ୍ ନି ଥାଇ କହୁନ୍ ତ, ତ ଇଟା ମା ବସିଛନ୍, ଆଉ ଇମାନେ ଏଇଠି ବସିଛନ୍, ମୁଇଁ ଇଠାନେ ବସିଛେଁ କହୁନ୍ ତ। ତ ସଭେ ସାଙ୍ଗେ ବସସନ୍ ଆଉ ଖାଏସନ୍ ନୂଆ, ମାନେ ଭାତ୍ ଖାଇଲା ବେଲେ ବି ସଭେ ସାଙ୍ଗେ ଖାଏସନ୍, ତ ସେଥିର୍ଲାଗି ବୋଲି। ତ ଇଟା ସାରଲି ମୁଇଁ, ଆଉ ଇଟା କାହିଁ ଗୁଟେ ଯାଉଥିଲି, ଇଟା ମୋର୍ ୟାଦ୍ ନି ହେବାର୍। ଓହୋ, ମାନେ ମୁଇଁ ଖାଇ ଖୁଆ ସାରିକରି ଇଟା ସିଢ଼ି ନୁ ହେଟା ଚଢ଼ୁଥିଲି, ତ ଆପଣମାନଙ୍କୁ ଦେଖେଇ ଦଉଛେଁ ଇଟା। ହେଟା ଆମର୍ ରନ୍ଧା ଘରେ ଫ୍ରିଜ୍ ଅଛେ, ଆଉ ଫ୍ରିଜ୍ ଅଛେ ପାଖେ ପର୍ଦା ଲାଗି, ହେଟା ଆମର୍ ବେଡରୁମ୍ ଏ। ତ ସେଟା ଥିଲା କଥା। ଆଉ ଇଟା ଏଇଦି ଅଛେ ସିଢ଼ି, ଆପଣମାନଙ୍କୁ ଦେଖେଇ ଦଉଥିଲି। ତ ଉପରେ ଆମର୍ ବେଡରୁମ୍ ଅଛେ କହୁନ୍ ତ, ମାନେ ଗୁଟେ ଦୁଇ ଷ୍ଟିଆର ଅଛେ ମୋର୍ ହଜବେଣ୍ଡ ଘରଟା, ସେଥିର୍ଲାଗି। ତ ହ୍ୟାଲୋ ଫ୍ରେଣ୍ଡସ୍, ତ ଏଛିନିକା ଆମେ ଖାଇ ପିଇ ସାରଲୁନ କହୁନ୍ ତ, ଆଉ ସମସ୍ତଙ୍କୁ ନୂଆଖାଇ ଜୁହାର। ଆମେ ନୂଆ ଖାଇଥିଲୁ ଯେ, ତ ନୂଆଖାଇ ଜୁହାର ସମସ୍ତଙ୍କୁ ଫେର୍ ଥରେ କହି ଦଉଛେଁ। ଆପଣମାନେ କେନ୍ତା କେନ୍ତା ନୂଆ ଖାଇଲେ ଆପଣମାନେ କମେଣ୍ଟ କରି କରି ନିଶ୍ଚୟ କହିବେ। ଆମେ ବି ତ ମାନେ କେନ୍ତା ନୂଆ ଖାଇଲୁ ଆପଣମାନଙ୍କର ସାଙ୍ଗେ ସେୟାର କଲି। ଆଉ ମାନେ ଫୁଲ୍ କାଣା ହେଲା କି କ୍ୟାମେରା ଅନ୍ କରି କରି ମୁଇଁ ସବୁ କାମ କରମି ଭାବୁଥିଲି, ଆଉ ଦୁଇଟା ତିନିଟା ଭିଡ଼ିଓ ହେବା ହେଲେ ବି ଆପଣମାନଙ୍କର ସାଙ୍ଗେ ସେୟାର କରମି ଭାବୁଥିଲି କହୁନ୍ ତ, କିନ୍ତୁ ନି ହେଲା। ମତେ ଲାଗୁଛେ ଦୁଇଟା ନ ଭିଡ଼ିଓ ହେବା, ତ କିଛି କଥା ନି। ଆଉ କିନି ମୋର୍ ନନ୍ଦର ଦିହେଁ ବି ଟିକେ ଏଛିନିକା ଭଲ୍ ନିନ, ସେଥିର୍ଲାଗି ବୋଲି ମୁଇଁ ମାନେ କ୍ୟାମେରାଟା ଅନ୍ ନି କରି ବେଶୀ, ଯେନ୍ଟା ଯେତ୍କି ହେଲା କରିଛେଁ, ଆପଣମାନେ ଦେଖିଥିବେ। ତ ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବା ଆପଣମାନଙ୍କୁ। ତ ସନ୍ଧ୍ୟା ବେଲେ କାଣା କରୁଛୁଁ କାଣା ନାଇଁ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଚାଲୁନ୍ ମୁଇଁ ଟିକେ ଟିକେ ରେଷ୍ଟ ନେଇ ଆସି, ଆଉ ପରେ ଫେର୍ ଆପଣମାନଙ୍କର ସାଙ୍ଗେ କଥା ହେମି। ଯାଉଛେଁ ମୁଇଁ ରେଷ୍ଟ କରମି, ତଲେ ଏତେ ଗରମ ଲାଗୁଛେ କାଣା କହେମି କହୁନ୍ ନି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଏଛିନି ହେଲାନ ସନ୍ଧ୍ୟା ବେଲର ଟାଇମ୍ କହୁନ୍ ତ। ଆଉ କିନି ମୁଇଁ ଏଛିନିକା ମାନେ ଭାତ ରାନ୍ଧୁଛେଁ, ଆଉ ମୋର୍ ଶାଶ୍ କହେଲେ ଯେ ଟିକେ ପାପଡ଼ ଛାନି ଦେ ତ ଖାଏମା କହେଲେ କହୁନ୍ ତ। ସବକିର ଲାଗି ମାନେ ସେ ଦୁଇ ଭାଇ ତ ଖାଆନ୍ନି, ଆମେ ଦୁଇ ଶାଶ୍ ବହୂ ଯେନ୍ ଖାଏସୁଁ, ତ ଆମର୍ ଲାଗି ବନାଲି। ଆଉ କିନି ମୋର୍ ହଜବେଣ୍ଡ ଆନିଛନ୍ ମଟନ୍, ମୁଇଁ ଆପଣମାନଙ୍କୁ ବେକ୍ କ୍ୟାମେରା କରି ଦେଖେଇଦେମି କହୁନ୍ ତ, କେତେ ମଟନ୍ ଆନିଛନ୍, ମାନେ 2.5 କେଜି ପାଖାପାଖି ହେଇଯିବା। ତ ଏଛିନିକା ମଟନ୍ ହେବା ଆମର୍ ଘରେ। ତ ଆପଣମାନଙ୍କର ନେ କାଣା ହଉଛି, ମାନେ ନୂଆଖାଇ ସ୍ପେସିଆଲ? ସନ୍ଧ୍ୟା ବେଲେ କହେସନ୍ ଯେ ଆଇଁଷ ଖାଏସନ୍ କହିକରି। ତ ସୋମବାର, ଗୁରୁବାର, ଶନିବାର ପଡ଼ଲେ ତ ନି ଖାଆନ୍ତ, ଯିଏ ଯେନ୍ତା ମଙ୍ଗଳବାର ବି ନି ଖାଆନ୍ତ କହୁନ୍ ତ। ତ ଆଏଜକା ରବିବାର ପଡ଼ିଛେ ତ ଭଲ୍ ଦିନେ ଆଇଁଷ ବାର ଏ ବେଲେ ଆନିଛନ୍ ମଟନ୍ କହୁନ୍ ତ। କାଁ ହେଲେ ମାନେ ତାମାନେ ଚାର୍ ଜଣ ସାଙ୍ଗ ମିଶିକରି ଆନିଥିଲେ ସେଟା ମଟନ୍, ଆଉ କାଟିଛନ୍ ଆଉ ଇଟା ଆଦେ ଆନିଛନ୍ ଯେତ୍କି ଯେତ୍କି ସେଟା ହେଇଛେ, ଆଉ ବିକିଛନ୍ ବି ଅଧା କହୁନ୍ ତ। ତ ଆନିଛନ୍, ମୁଇଁ ଦେଖଉଛେଁ ଆପଣମାନଙ୍କୁ, ଦେଖୁନ୍। ଭିଡ଼ିଓଟା ଭଲ୍ ଲାଗଲେ ସବସ୍କ୍ରାଇବଟେ ନିଶ୍ଚୟ କରିଦେବେ। ଆଉ ଆପଣମାନଙ୍କୁ ଆମର ଭିଡ଼ିଓ କେନ୍ତା ଲାଗ୍ସି ସେଟା କମେଣ୍ଟ କରି କରି ବି ଜଣାବେ କହୁନ୍ ତ। ତ ସେଟା ଥିଲା କଥା। ମୁଇଁ ଶାଢ଼ୀ ପାଲଟି ଦେଲି, ମୁଇଁ ସମ୍ବଲପୁରୀ ଶାଢ଼ୀ ପିନ୍ଧିଥିଲି। ମତେ ସମ୍ବଲପୁରୀ ଶାଢ଼ୀ ପିନ୍ଧିକରି ଶୁଇବ କି ଜହ କାମ ବୁତା କଲେ ମତେ ଭଲ୍ ଲାଗେନି। କାଏଁ ଲାଗ୍ସି ମତେ ତାର ମାନେ ଜୁହ୍ନା ହେଇଯାଉଛେ ହେନ୍ତା ଲାଗ୍ସି କହୁନ୍ ତ। ତ ମୁଇଁ ବେକ୍ କ୍ୟାମେରା କରୁଛେଁ, ଦେଖଉଛେଁ ଆପଣମାନଙ୍କୁ। ସୋ ଫ୍ରେଣ୍ଡସ୍, ଇଟା ଦେଖି ପାରୁଥିବେ, ମୋର୍ ହଜବେଣ୍ଡ ଆନିଥିଲେ ନୂଆଖାଇ ସ୍ପେସିଆଲ ମଟନ୍। ତ ଇଟା ଥିଲା 2.5 କେଜି। ତ ମାନେ 2 କେଜି ଆନିଥିଲେ କହୁନ୍ ତ, ଆଉ ଅଧା କେଜିଟା ଭାଗ୍ ହେନ୍ତା ସମସ୍ତେ ତ ବଣ୍ଟା ହେଇଥିଲେ। ତ ସେଟା ଥିଲା କଥା। ଏଛିନିକା ଇଟାକେ ମୁଇଁ ବନାମି, ଆଉ ଇଦି ଭାତ୍ ଫୁଟୁଛେ। ତ ଦେଖୁନ୍, ଭିଡ଼ିଓଟା ଭଲ୍ ଲାଗଲେ ସବସ୍କ୍ରାଇବ୍ କରି। ଦେଖିଲେ ଆପଣମାନେ କେତେ ମଟନ୍ ଆନିଛନ୍ ଯେ। ତ ଏଟା କିନି ଅଧାକେ ସନ୍ତୁଲି କରି ରଖିଦେମି, କାଲି ସୋମବାରେ ଖାଇନି ହେ, ଏଖିନି ଯେନ୍ଟା ଖାଇମୁ ଖାଇମୁ ମଙ୍ଗଳବାର ଦିନେ। ତ ଖାଇ ସାରିଲା ପରେ ପଲାମୁ କହୁନ୍ ତ, ତାରପରେ ଖାଇମୁ କେନ୍ତା କରମୁ କି ଜାନି। ଏଖିନି ତ ରାନ୍ଧସି, ନାଇଁ ହେଲେ ମୋର୍ ଶାଶ୍ ଘରେ ଥିବେ, ତ ମାନେ ଥିବେ କହୁଛେଁ, ତାହା ମାନେ ଖାଇବେ ରଖି ଦେଇକରି। ଫ୍ରିଜ୍ ଅଛେ ତ ତାହାକୁ ଟିକେ ମାନେ ସତ୍ କହେଲେ ମାଛଟା ମିଲି ଯାଏସି ଆସାନୀରେ, କିନ୍ତୁ ମାଂସ, ଚିକେନ, ମଟନ ଏନ୍ତାଟା ଟିକେ ନି ମିଲେ କହୁନ୍ ତ। ତ ସେମାନେ ଖାଏବେ, ଆମେ ପଲାମୁ। ତ ସେଟା ଥିଲା କଥା। ଚାଲୁନ୍ ଫ୍ରେଣ୍ଡସ୍, ମୁଇଁ ରାନ୍ଧସି, ରାନ୍ଧି ରୁନ୍ଧା ସାରସି, ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଗଣେଶ ପୂଜା ଆପଣମାନଙ୍କର ଦେଖିଲେ ତ ଗଣେଶ ପୂଜା ଆମର ଇଠାନ କ୍ଲବରେ କେନ୍ତା କରିଥିଲେ, ମୁଇଁ ଗଲା ଭିଡିଓରେ ଦେଇ ଦେଇଥିଲି, ଦେଖିଲେ। ଆମେ ନୂଆଖାଇ ଯେନ୍ତା କରୁଛୁଁ, ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ, ବେଶୀ ବେଶୀ ସେୟାର ନି କରି କହୁନ୍ ତ। ତ ଯେନ୍ଟା ମୋର୍ ଦ୍ୱାରା ଯେତ୍କି ହେଇଛେ ମୁଇଁ ସେୟାର କରିଛେଁ। ତ ମାନେ କାଁ କହେବି, ଇଠାନେ ମୋବାଇଲ ରଖବାର୍ ଟିକେ ଏନ୍ତା ସୁବିଧା ନି ହେଲା, ସେଥିର୍ଲାଗି ବୋଲି, ବହୁତ ସାରା ସାମାନ ଥିଲେ ସେଥିର୍ଲାଗି। ତ ଚାଲ, ପରେ ଫେର୍ କଥା ହଉଛେଁ ଆପଣମାନଙ୍କର ସାଙ୍ଗେ। ଆମର୍ ନନ୍ଦର ବି ଦିହେଁ ଭଲ୍ ଥିଲା, ଭଲ୍ ନି ଥାଇ, ହେଥିର୍ଲାଗି ବୋଲିକରି ବି ଭିଡିଓଟା ମୁଇଁ ବେଶୀ ନି ବନେଇ। ସେ ଯେତେବେଲେ ଆସିଲେ କହୁଥିଲେ, "ବହୁ ଭିଡିଓ ବନ୍ଦ କରିଦିଅ, ମାନେ ଭିଡିଓ ନି ବନ" କହୁଥିଲେ, ତ ସେଥିର୍ଲାଗି ବୋଲିକରି ନି ବନଉଥାଇ। ଚାଲୁନ୍ ଫ୍ରେଣ୍ଡସ୍, ପଛେ କଥା ହେମା, ମୁଇଁ ରାନ୍ଧି ବାଢ଼ି ସାରସି ସବୁ ଆଉ ଆପଣମାନଙ୍କର ସାଙ୍ଗେ କଥା ହଉଛେଁ।